କହି ପଠେଇଛନ୍। ହେନ୍ତା ହେଲେ ମାଇଁ ଘରକେ ଯିମା। ଯିମା ତ? ହରି ହେ ଦୂତୀ, କାମ କରୁ ଶୁଣିଅ ଅଚ୍ୟୁତ, ମଦନ ଜ୍ୱାଳାରେ ତନୁ ଆରତ। ହରି ହେ ଦୂତୀ, କାମ କରୁ ଶୁଣିଅ ଅଚ୍ୟୁତ, ମଦନ ଜ୍ୱାଳାରେ ତନୁ ଆରତ। ପଲଙ୍କ ତେଜି ଉଠିଲେ ମୋହନ, ପଲଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନା ପୁରା କଲା ଗମନ ରାଧା ଶୟନ ମନ୍ଦିର। ଆର୍ ଦୁଆରେ ପ୍ରବେଶ ହୋଇ ଋଷିକେଶ ଦୀନବନ୍ଧୁ ନାରାୟଣ। ହରି କବାଟରେ କର ଦେଲେ ଦୀନବନ୍ଧୁ ଯେ। ମାଇଁ, ଆଗୋ ମାଇଁ, ମାଇଁ ଗୋ, ଆଗୋ ମାଇଁ। ସଖା, ମୋର୍ ମାଇଁ ଘରେ ତ ତାକର୍ କବାଟ ନି ଖୁଲବାର୍। ତମେ ଟିକେ ଭାଲ୍ ପିଟି ପୁଟା ଭାଲ୍ ଉଠବେ। ମାଇସି। କାଁ ହେଲା? କାଣା ଗୁଟେ ଭୁକଲା ହେନ୍ତା ଲାଗଲା ମତେ। ତାକର୍ ମାଇ କୁଦିନି କମଲାଇଛେ। ବେଲେ ପଲଉ ଇନୁ। ମତେ ହେ କୁକୁର ମାକର ବେଲେ ବଡ଼ା ଡର ଲାଗ୍ସି, ଜାନିଛ ତ? ହେ କୁକୁରକେ ତ ମୁଇଁ ମନେ ଧଇଲେ ଆର୍ ଛାଡ଼େ ନାଇଁ। ଧରଲେ ହେ ରୁଟି ପଟେ ଦେଲେ ଶାନ୍ତି ହେଇଯାସି। ହେନ୍ତା କେଁ? ମାଇସି। ଏ ବୁଆ, ତିନ୍ ପଟ କମଲାଇଛେ ପିଲା। ହେନ୍ତା କେଁ? ବେଲେ କାଁକଣା ଟିକେ ଦେଇକରି ଶାନ୍ତି କର। ଯେ ସଖା, କିଛି ନାଇଁ, ତମେ ଟିକେ କବାଟକେ ଟିକେ ପିଟି ଦେଖ, ଭାଲ୍ ଉଠବେ। ଏ ପିଲା। କୁହ। ମୋରଟା ତ ଫକ୍ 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 କରୁଛେ ଯେ ବୋ। ହେନ୍ତା କେଁ? ହେନ୍ତା ପିଟ ଯେ ଉଠବେ। ମାଇ? ମାଇ! ଘରେ ନାଇଁ। ନାଇଁ ନ କେଁ? ନାଇଁ, ନାଇଁ। ମାଇଁ ଘରେ ଥିବେ, ଟାଟ୍ ବାଟ୍ ଖାପି କରି ଶୁଇଛନ୍ ଲେଖାନ୍ ଲାଗୁଛେ। ହଁ, ବେଲେ କେନ୍ତା କର୍ମା? ଉଠାମା? ହେନ୍ତା କେଁ? ତାହେଲେ ଯେ ଉଠବେ। ସଖା, ହେନ୍ତା ହେଲେ ମାଇଁ ଘରକୁ ଟିକେ ଡାକି ଦେଖୁ, ଭାଲ୍ ଉଠବେ। ରସବତୀ ମୋର୍ ରାସେଶ୍ୱରୀ। ରସବତୀ ମୋର୍ ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର୍ ରାସେଶ୍ୱରୀ। ସଖା, ସଥେ ଉଠବେ ତ? ଉଠେ ଦେଖୁନ୍ ଏକା। ହାୟ ରସବତୀ ମୋର୍ ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର୍ ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର୍ ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର୍ ରାସେଶ୍ୱରୀ। ସଖା ହୋ, ସଖା, ରସବତୀ ମୋର୍ ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର୍ ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର୍ ରାସେଶ୍ୱରୀ। ଆରେ ଉଠ ମୋର୍ ଗଲା ରତନ, ତୁମେ ମୋର୍ ଆଖିର୍ ସପନ। ଆରେ ଉଠ ମୋର୍ ଗଲା ରତନ, ତୁମେ ମୋର୍ ଆଖିର୍ ସପନ। ସଖା ହୋ, ଆର୍ ଟାଇଟ୍ ଖୋଲି ଟିକେ ଧନ, ଦେଖ ତ ଗୋ ରସବତୀ ମୋର୍ ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର୍ ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର୍ ରାସେଶ୍ୱରୀ, ଉଠ ତ ଗୋ, ଉଠ ତ ଗୋ, ଉଠ ତ ଗୋ ରସବତୀ ମୋର୍ ରାସେଶ୍ୱରୀ। କହର। ଆରେ ଆମର ବାବାର ମଲି ମେଲୁ କହର। ଆର୍ ତୋର୍ କହର ଲାଗି ସାଜିଛେ କଲା ଭମର। ଆର୍ ତୋର୍ ଲାଗି ସରଗ ତାରା ତୁଲି ଆନମି। ଆର୍ ପରୀ ରାଇଜକୁ ଧନ ବୁଲେଇ ନେମି। କହେବୁ ହେଲେ ଧନ ତୁଲି ଆନମି ଜନ, କହେବୁ ହେଲେ ଧନ ତୁଲି ଆନମି ଜନ। ଟିକେ ଖୁଲନି ଯେ ଗୋ, ଏଡ଼େ ନିର୍ଦ୍ଦୟୀ ମାନେ, ମୁଇଁ ଏକଲା ହେତେ ବେଲୁ ଛୋଟ ଛୁଆ ଗୁଟେ ବାହାରେ ବସିକରି ଖୁଲ ତ, ଖୁଲ ତ ବୋଲେ ଖୁଲବାର୍ ନାଇଁ। ବିଶ୍ୱାସ ପଡ଼ବା ତମର ଉପରେ। ଏ, ସୁରସା ଘିଚବାର ପଲାମା ଆଜି। ପଦେ ଟାଟ ଖୁଲି କରି ହେଲେ କିଏ ଆସିଛ ଗୋ ହେଲେ ଘା ବୋଲତେ। ସଖା, ଆର୍ ଥରେ ମିଠା ବଚନ, ଥରେ ମିଠା ବଚନ କହ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ, ରସବତୀ ମୋର ରାସେଶ୍ୱରୀ, ରସବତୀ, ରସବତୀ, ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ। ସଖା ହୋ, ସଖା, ଆର୍ କେନ୍ତା ହେଇଛେ ଜାନିଛ? ସଖା ହୋ, ଆର୍ ମୁଇଁ ଆମ୍ବା ବଉଲା ତୁଇ କଲା କୋଇଲି। ଆର୍ ମନ୍ ମନ୍ ଘିନି ନେଇଛେ ତ ତୋର୍ ମିଠା ବୋଲି। ମୁଇଁ ତଲେ ମେଘ ହେଲେ ତୁମେ ମୟୂରୀ ହୋଇ। ଆର୍ ମତେ ଡାକିଥିବୁ ଭାବର୍ ବର ମେଲାଇ। ହେ ବାଭା ବଡ଼ ଭରସା ପାଉଛେ କେତେ ଦଶା, ହେ ବାଭା ବଡ଼ ଭରସା ପାଉଛେ କେତେ ଦଶା। ସଖା ହୋ, ରାମ କରେ ଆଶା ହୋଇ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ, ଉଠ ତ ଗୋ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ, ଉଠ ତ ଗୋ ରସବତୀ ମୋର ରାସେଶ୍ୱରୀ। ସଖା, ମୋର୍ ମାଇ ଘରେ ତଥାପି ତ କବାଟ ନାଇଁ ଖୁଲବାର୍। ବେଲେ କେନ୍ତା କର୍ମା? ଟିକେ ଭଲ୍ କରି ଉଠାମା। କଥାରେ ଅଛେ ସଖା, ଯେତି ଶୋଇବ ଯେ ଭଗବାନ ହେଲେ ଭି ନାଇଁ ଉଠାନା। ଇଟା ଶୁଇଛନ ବୋଲେ ନାକ ମୁଞ୍ଜି ଦଉଥିବେ। ଫେର୍ ଖୁଡୁର କଲେ, ଫେର୍ ଡୁକନେ ଦେଖୁଥିବେ। ସଖା, ହଁ, ହଁ। ସଖା ହୋ, ହେନ୍ତା ହେଲେ ମାଇ ଘରକୁ ଉଠାମା ନାଇଁ କେଁ? ହଏ କି ରାଧା ମାଇ, ରାଧା ମାଇ। ଉଠ ଗୋ ବ୍ରଜ କିଶୋରୀ, ଉଠ ଗୋ ବ୍ରଜ କିଶୋରୀ, ଉଠ ଗୋ ବ୍ରଜ କିଶୋରୀ। ଓହୋ ରେ। କେସେ ଡାକୁଛ, କେସେ ଡାକୁଛ, ମୋର୍ କବାଟେ କର ମାରି, ମୋର୍ କବାଟେ କର ମାରି, ମୋର୍ କବାଟେ କର ମାରି। ସଜନୀ, ବିଶ୍ୱବନ୍ଦିନୀ ଗୋ, ମୁଁ ଆସିଛି ନନ୍ଦ ନନ୍ଦନ, ମୁଁ ଆସିଛି ନନ୍ଦ ନନ୍ଦନ, ମୁଁ ଆସିଛି ନନ୍ଦ ନନ୍ଦନ। ନନ୍ଦନନ୍ଦନ? ହଁ, ହଁ। ସେ ପିଲା ତ ସୁରୁଟେ ଥିଲେ, ଏତ୍କି ରାତି କାହିଁ ଆସବେ? କେନ ଘଟଣାଟେ ଘଟିଗଲେ? ଆଗୋ ଛୋଟ ଶିଶୁ ସେ ତ, ଛୋଟ ଶିଶୁ ସେ ତ, ଛୋଟ ଶିଶୁ ସେ ତ ଅସହାୟ ରାତ୍ରେ ବୁଲିବାଟା ଘଟଣା, ବୁଲିବାଟା ଘଟଣା, ବୁଲିବାଟା ଘଟଣା। ସଖା, ଆମକେ ଛୋଟ ଶିଶୁ ବୋଲୁଛନ୍। ଆରେ ନୁହେଁ ମୁଇଁ ଶିଶୁ, ନୁହେଁ ମୁଇଁ ଶିଶୁ, ଆରେ ନୁହେଁ ମୁଇଁ ଶିଶୁ, ନୁହେଁ ମୁଇଁ ଯୁବା, ଆରେ ନୁହେଁ ମୋ ବୃଦ୍ଧ ଶରୀର, ଆରେ ନୁହେଁ ମୋ ବୃଦ୍ଧ ଶରୀର, ଆରେ ନୁହେଁ ମୋ ବୃଦ୍ଧ ଶରୀର। ହାୟ ରେ ଭଗବାନ, ସେ ଶିଶୁ ନାଇଁ ସେ, କି ଜୁଆନ ବି ନାଇଁ ସେ, କି ବୃଦ୍ଧ ବି ନାଇଁ ସେ। ହେନ୍ତା ହେଲେ ସୁନିଶ୍ଚିତ ଆମର୍ ଘରକେ କେନ୍ ମାୟାବୀ ପୁରୁଷଟେ ଆଇଛନ୍ କେସେ। ଆଗୋ ମାୟାବୀ ପୁରୁଷ କେ ଆସିଛ ଯେ, ସନ୍ଦେହ ଲାଗେ ମନର, ମୋର୍ ସନ୍ଦେହ ଲାଗେ ମନର, ମୋର୍ ସନ୍ଦେହ ଲାଗେ ମନର। ସଖା ହୋ, ମାୟାବୀ ପୁରୁଷ କିଏ ଆସିଛ ବୋଲୁଛନ୍। ମାୟା କିଏ ଯେ ମୋର୍ ମାଇ ପ୍ରଥମେ ଜାନବାର୍ ନି ତାଲେ। ଯେତେବେଳେ ସୃଷ୍ଟି ରଚନା କରାହେଲା, ସେତେବେଳେ ଏଇ ପୃଥିବୀ ପୃଷ୍ଠକେ ସେ ମାୟାକେ ପଠା ହେଇଥିଲା। ମାୟା କିଏ ଜାନିଛ? ମାୟା ହଉଛନ୍ ମୋର୍ ପ୍ରିୟ ଭକ୍ତ, ଅତି ନିଜର। ସେଥିର୍ ଲାଗି ମୋର୍ ଭକ୍ତଗଣ ମାନେ ମତେ ମାୟାଧର ବୋଲିକରି ବି ଡାକସନ୍। ଆରେ ମାୟା ସଂସାରକେ ନୁହେଁ କାହାର, ମାଇ ଗୋ ଯାହା ଦେଖୁ ସବୁ ମାୟା। କ୍ଷଣିକ ମଧ୍ୟରେ ବଦଲି ଯିବ ଗୋ ଘନେ ଯେନେ ବିଦ୍ୟୁତ୍ ଛାୟା। ଯେ ନା ଗୋ ମାମୁଁ, ଆମର୍ ଘରକେ ଯେ ବି ଆଇଛନ୍, ତାକର୍ ସୁନ୍ଦର କଥା, ଜ୍ଞାନ କଥା, ପଣ୍ଡିତ ଲେଖା କଥା କହୁଛନ୍ ଗୋ ପିଲା। ସଖା, ପଣ୍ଡିତ ଲୋକଙ୍କୁ କେନ୍ତା ବ୍ୟବହାର ଦିଆଯାଏସି ଯେ ନାଇଁ ଜାନବାର୍ ତାଲେ? ଘରକେ ଡାକିକରି ଏନ୍ତା କରବାର୍ କଥା, କେନ୍ତା ବାଟ ମୁହିଁ ରଖିକରି ପ୍ରଶ୍ନ ପଚରାବାର କଥା। ସେଥିର୍ଲାଗି ଚାଣକ୍ୟ ମହର୍ଷି ଗୁଟେ ପଦଟେ କହିଲେ ସଖା, ବିଦ୍ବତ୍ତଞ୍ଚ ନୃପତଞ୍ଚ ନୈବ ତୁଲ୍ୟଃ କଦାଚନ। ବିଦ୍ବତ୍ତଞ୍ଚ ନୃପତଞ୍ଚ ନୈବ ତୁଲ୍ୟଃ କଦାଚନ। ସ୍ୱଦେଶେ ପୂଜ୍ୟତେ ରାଜା, ବିଦ୍ୱାନ ସର୍ବତ୍ର ପୂଜ୍ୟତେ। ମାଇ ଗୋ, ରାଜା ପୂଜା ପାଏ ସିନା ଆପଣା ଦେଶରେ, କିନ୍ତୁ ଯେ ଜ୍ଞାନୀବନ୍ତ, ଯେ ବିଦ୍ୟାବନ୍ତ, ଯେ ବୁଦ୍ଧିବନ୍ତ, ସେ ପୂଜା ପାଏ ଦେଶ ବିଦେଶରେ ଗୋ ମୋର ସୁନା। ଯେ ନା ଗୋ ମାମୁଁ, ମୁଇଁ ତ ପଣ୍ଡିତ ଲେଖା କଥା କହୁଛନ୍ ବୋଲିକରି କହୁଛେଁ। ପଣ୍ଡିତ ଆଏ ବୋଲି ତ ନାଇଁ କହି। ତ ପଣ୍ଡିତ ଶବ୍ଦ କାହା ଲାଗି କହବ? ପଣ୍ଡିତ କାହାକେ କୁହାଯାଏସି? ସେହି ଚାଣକ୍ୟ ଋଷିଙ୍କ ଗୁଟେ ପଦ କହି ଦଉଛେଁ, ଶୁନୁଥ। ତମେ ପଣ୍ଡିତ ବଏଲ ବଏଲେ ହଏ ରେ। ଆଗୋ ମାତୃବତ୍ ପରଦାରେଷୁ ପରଦ୍ରବ୍ୟେଷୁ ଲେଷ୍ଟ୍ରବତ୍। ମାତୃବତ୍ ପରଦାରେଷୁ ପରଦ୍ରବ୍ୟେଷୁ ଲେଷ୍ଟ୍ରବତ୍। ଆତ୍ମବତ୍ ସର୍ବଭୂତେଷୁ ଯଃ ପଶ୍ୟତି ସଃ ପଣ୍ଡିତଃ। ମାମୁଁ ଗୋ, ପର ନାରୀ ଦେଖି ଯହୁଁ ମନେ ମାତା ସମ। ଗୋଡ଼ି ମାଟି ପରି ମନେ କରେ ପରଧନ। ସମସ୍ତ ପ୍ରାଣୀଙ୍କୁ ନିଜ ପରି ମନେ କରେ, ତାକୁ ପଣ୍ଡିତ ବୋଲନ୍ତି ବିଶ୍ୱ ବ୍ରହ୍ମାଣ୍ଡରେ ଗୋ। ତମର ଏନ୍ତା ପରର ଘରକେ ରାତିର୍ ବେଲା ନାଇଁ ଆସନ୍। କାଁ ପରର ଘରକେ, ମୋର୍ ମାମୁଁ ଘରକେ ମୁଇଁ ଆଇଛି। ହେଥିର୍ ଲାଗି କଥାରେ ଅଛେ। କାଣା ଅଛେ? ଅଜ୍ଞାତ କୁଲଶୀଳସ୍ୟ ବାସୋ ନ ଦେୟଃ। ହଁ। ଅଜ୍ଞାତ କୁଲଶୀଳସ୍ୟ ବାସୋ ନ ଦେୟଃ। କୁଲ ଗୋତ୍ର ଜଣା ନଥିବା ବ୍ୟକ୍ତିଙ୍କୁ ବାସ ଦେବା ଉଚିତ ନୁହେଁ। ଆମେ ଘରକେ ବି ଢୁକି ଦେବାଟା ଭଲ୍ ନାଇଁ ସେ। ସଖା, ମୁଇଁ କଥାରେ କହୁଛେଁ, ସାଧାରଣ ହିସାବେ କହୁଛେଁ। ଯଦି ଧରିନିଅ ତମେ ଯାଇଛ ବାହାରକେ କାମ କରି, ତାର୍ ପରେ ତମକେ ଫିରୁନ୍ ଫିରୁନ୍ ରାତ ହେଇଗଲା, ଖାଇ ପିଇ କରି ତମର ମିସେସ୍ ଶୁଇ ଦେଇଛନ୍, ବୋଇଲେ ତମେ ଆସବ ଆର୍ ପ୍ରିୟେ, କବାଟ ଖୁଲ, ମୁଇଁ ଆଇଲି ତମର ସିଏ ବୋଇଲେ, ନାଇଁ, ନାଇଁ, ତମକେ ତମର ଗୋତ୍ର କହ, ତମର କୁଲ କହ, ତମର ନାଁ ଗାଁ କହ, ତମର ମା ବୁଆ କେ କହ, ତେନେ ଯାକର ଢୁକି ଦେମି ବୋଲବେ। ଯେ ଶୁନ ତ, ନିଜର ମୁନୁଷ୍ କେ କେନ୍ତା କରି ନାଇଁ ଚିହ୍ନମୁ? ନିଜର ଭଞ୍ଜା କେ କେନ୍ତା ଚିହ୍ନି ନାଇଁ ମୋର୍ ଭଞ୍ଜା ତ କାଲକା ଯାଇଥିଲେ ଯେ ଏଡ଼କିଟେ ଥିଲେ। ହଁ। ମୋର୍ ଭଞ୍ଜା କେନ୍ତା କରି ଆଇବେ? ର, ର, ର। ରବିବାର ଦିନ ଗଲେ ସୋମବାର ଆଏସି କିନି, ସୋମବାର ପରେ ମଙ୍ଗଳବାର ଆଏସି କିନି। ଯେ 2 ଦିନ ଆମର ଭଞ୍ଜା ବଢ଼ି ଯିବେ। ଖାଲି ବାବୁ ରଙ୍ଗୁତି ତାପରେ। ଚାଲେନି। ଆମର ଘରକେ କେନ୍ ଚୋର ଗୁଟେ ଆଇଛନ୍ କେନ୍ ସେ? ଚୋର ନାଇଁ ସେ, ଚୋର ନାଇଁ। ହ୍ୟାଲୋ। ପରଦିଆ ପହଞ୍ଚିଲା, ପରଦିଆ। Excuse me. ଆଗୋ ରାଧିକା ବୋଇଲେ କିଏ ରେ ଚୋର? ପର ଘରେ ପଶୁ ନିଶା ରାତ୍ରର, ନିଶା ରାତ୍ରର, ନିଶା ରାତ୍ରର। ମରଣକୁ ଭୟ ନାହିଁ ତୋ ଚିତ୍ତେ, ମରଣକୁ ଭୟ ନାହିଁ ତୋ ଚିତ୍ତେ, ବିଡ଼ମ୍ବନ ବାକ୍ୟ କହୁଛୁ ମତେ ଯେ ପଲା ଯା ମୋହନ ହୋଇ। ଆର୍ ଜାଣିଲେ ନଣନ୍ଦ, ପାଞ୍ଚି ବେଟି ମନ୍ଦ। ଆର୍ ଜାଣିଲେ ନଣନ୍ଦ, ପାଞ୍ଚି ବେଟି ମନ୍ଦ। ମୋ ନଣନ୍ଦ ସେ ତ ମୋ ସଙ୍ଗତେ ଛନ୍ତି ଶୋଇ। ସଖା, ଆମକେ କେନ୍ ଚୋର୍ ଗୁଟେ ଆସିଛ ବୋଲୁଛନ୍? ହାଁ? କହିଦୋ ଆମେ ଚୋର୍ ନାଇଁ ସେ ବୋଲିକରି। ନାଇଁ କେଁ? ଆର୍ ଶ୍ରୀକୃଷ୍ଣ ବୋଲନ୍ତି ଚୋର ନୁହଇ। ତମେ ଯଦି ଚୋର୍ ନାଇଁ ସେ, ତମେ କିଏ? ନନ୍ଦ ଯଶୋଦାଙ୍କ ତନୟ ମୁହିଁ ଗୋ, ତନୟ ମୁହିଁ। ତମେ ଯେ ବି ହେଇଥ, ଇଟା ମୋର୍ ଶାଶ ନନ୍ଦର ଘର୍, ମୋର୍ ନନ୍ଦ ମୋର୍ ସାଙ୍ଗେ ଶୁଇଛନ୍। ନଣନ୍ଦକୁ ଭୟ ନ କର ମନେ। କେନ୍ତା କରି ଭୟ ନାଇଁ କରବି? ସେ ମୋର୍ ସାଙ୍ଗେ ଶୁଇଛନ୍। ନଣନ୍ଦକୁ ଭୟ ନ କର ମନେ, ନିଦ୍ରା ଘଟି ଅଛି ତିନି ଭୁବନେ ଯେ ଗୋପ ନର ନାରୀ ଯେ। ହାୟ ରେ ଭଗବାନ, ତୁମର କାଁ କାମ ପଡଲା? କେଡ଼େ କାମେ ତୁମେ ସ୍ୱର୍ଗ, ମର୍ତ୍ତ୍ୟ, ପାତାଲ ଏ ତିନି ପୁର ଲୋକକେ ନିଦ୍ରାରେ ରଖିଦେଇଛ? ତୁମର କାଏଁ ଅଭାବ ହେଲା ଯେ? ସଖା, କେନ୍ କାମର୍ ଲାଗି ସ୍ୱର୍ଗ, ମର୍ତ୍ତ୍ୟ, ପାତାଲ ତିନି ପୁର ଲୋକଙ୍କୁ ତୁମେ ନିଦ୍ରାରେ ରଖିଦେଇଛ? ଏନ୍ତା କି ନିଶାଚର ପ୍ରାଣୀମାନେ ମଧ୍ୟ, ଯେନ୍ମାନେ ରାତ୍ରିରେ ନିଜର ଖାଦ୍ୟ ଆହରଣ କରସନ୍, ସେମାନଙ୍କୁ ମଧ୍ୟ ତୁମେ ଶୁଏଇ ଦେଇଛ। କାଁ ହେଲା ଯେ ତୁମେ ପାପ ଭୁଛ ବୋଲୁଛନ୍? ଆଁ? କାଁ ହେଲା ଯେ ଏନ୍ତା କରୁଛ ବୋଲୁଛନ୍? ଦିନେ କାଁ ହେଇଥିଲା ଜାନିଛ ସୁନା? ଦେବଦେବ ମହାଦେବ, ମାତା ପାର୍ବତୀ ଦିନେ ଦେବଦେବ ମହାଦେବଙ୍କୁ କହେସନ୍, "ହେ ପ୍ରଭୁ, ମତେ ବ୍ରହ୍ମ ଜ୍ଞାନ ଟିକେ ଶୁନେଇ ଦିଅ" ବୋଲସନ୍। ହଁ, ହଁ। ତ ସେତେବେଲେ ଦେବଦେବ ମହାଦେବ ବୋଲସନ୍, "ଇନେ ତମକେ ବ୍ରହ୍ମ ଜ୍ଞାନ ଶୁନେଇ ନାଇଁ ପାରେ, ତମକେ ମୋର୍ ସାଙ୍ଗେ ଯିବାର୍କେ ପଡ଼ବା" ବୋଲସନ୍। ହଁ, ହଁ। ଏକାମ୍ର ବନକେ ନେଇକରି ଚମ୍ପକ ବୃକ୍ଷ ତଲେ ମାତା ପାର୍ବତୀକୁ ନିଜର କୂଳରେ ବସେଇ କରି ଦେବଦେବ ମହାଦେବ ବ୍ରହ୍ମ ଜ୍ଞାନ କହେବାର ଆରମ୍ଭ କରିଥିସନ୍। ହେନ୍ତା କେଁ? ହଏ, ହଏ। ତାର୍ ପରେ କାଣା ହେଇଛେ ଜାନିଛ? କାଣା ହେଇଛେ? ମାତା ପାର୍ବତୀ ବ୍ରହ୍ମ ଜ୍ଞାନ ଶୁନି ଶୁନି କରି ଶୁଇ ପଡ଼ସନ୍। ତାର୍ ପରେ ସେତେବେଲର ଘଟଣା କାଣା ହେଇଛେ ଜାନିଛ ସୁନା? କାଣା ହେଇଛେ? ସେଇ ବନରେ ଗୁଟେ ବସାରେ ଶୁକ ପକ୍ଷୀର ହାଡ଼ ଥିଲା କିମ୍ବା ଘୋଲାଲା ଅଣ୍ଡା ଥିଲା ବୋଲସନ୍ ଜ୍ଞାନୀ ଆଜ୍ଞା ମାନେ। ହଁ। ତ ସେତେବେଲେ ସେ ବ୍ରହ୍ମ ଜ୍ଞାନ ଶୁନି ଶୁନି କରି ସେ ଶୁକ ପକ୍ଷୀ ଜୀବଦାନ ପାଇଯାଇସନ୍। ମାତା ପାର୍ବତୀ ଆଡ଼େ ଶୁଇ ପଡ଼ିଛନ୍ ବେଲେ ଶୁକ ପକ୍ଷୀ ଜୀବଦାନ ପାଇକରି ମାତା ପାର୍ବତୀଙ୍କର ଜାଗାରେ ହୁଙ୍କାର ଦଉଛନ୍। ଯେତେବେଲେ ଏ କଥା ଦେବଦେବ ମହାଦେବ ଜାନି ପାଏସନ୍, ହଁ। ତାକର୍ ମନେ ଅଧା ବ୍ରହ୍ମଜ୍ଞାନକେ ଗୁପ୍ତ କରି କରି ରଖି ପକାସନ୍। ହଁ ଗୋ। ଆରେ ହେ ବୁଆ, ଏଟା କାଣା ହେଲା ବୋଲସନ୍। ସେନ୍ତା ସୁନା, ମୁଇଁ ଯେନ୍ ବ୍ରହ୍ମଜ୍ଞାନ ତମକେ କହେବାର୍କେ ଆସିଛେଁ, ହଁ। ମୁଇଁ ତମକେ ଯେନ୍ ଜ୍ଞାନ ଦେବାର୍କେ ଆସିଛେଁ, ହଁ, ହଁ। ସେଟା ତମର ଆର୍ ମୋର୍ ଛଡ଼ା କିଏ ଶ୍ରବଣ ନାଇଁ କରବେ ବୋଲିକରି ସ୍ୱର୍ଗ, ମର୍ତ୍ତ୍ୟ, ପାତାଲ ତିନି ପୁର ଲୋକଙ୍କୁ ମୁଇଁ ନିଦ୍ରାରେ ରଖିଦେଇଛେଁ। ବେଲେ କି? ଏନ୍ତା କି ନିଶାଚର ପ୍ରାଣୀମାନେ ମଧ୍ୟ ନିଦ୍ରାରେ ଅଛନ୍। ବେଲେ କିହେ ନି ଚେତେ ଗୋ? ନାଇଁ, ନାଇଁ, ଜଣେ ନ ଚେତିଛନ୍। କିଏ ଚେତିଛନ୍? ଜଣେ ନ ଚେତିଛନ୍। କିଏ ଗୋ? ଆର୍ ଦୂତୀକୁ ଛାଡ଼ିଣ ସର୍ବେ ଅଚେତନ ସଜନୀ, ମୋର ସଜନୀ, ମୋର ସଜନୀ, ମୋର ସଜନୀ, ମୋର ଗୁମାନୀ। ସତା କୀଟ ପତଙ୍ଗ ସହିତେ ଗୋ ସଜନୀ। ହାୟ ରେ ଭଗବାନ, ମୁଇଁ କେତେ ଅଭାଗିନୀଟେ। ସେ ପ୍ରଭୁ ଶ୍ରୀକୃଷ୍ଣ ଆଇଛନ୍, ଆର୍ ମୁଇଁ ତାହାକୁ ଚିହ୍ନି ନାଇଁ ପାରବାର୍। ଚୋର୍ ଗୁଟେ ଆଇଛନ୍ ବୋଲି କରି ମୁଇଁ କେତେ କଥା କହି ଦଉଛେଁ। ନିସ୍ତରିଲି, ନିସ୍ତରିଲି ପାଇ ତୁମ ଦରଶନ। ନିସ୍ତରିଲି, ନିସ୍ତରିଲି ପାଇ ତୁମ ଦରଶନ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ନିସ୍ତରିଲି, ନିସ୍ତରିଲି ପାଇ ତୁମ ଦରଶନ। ନିସ୍ତରିଲି, ନିସ୍ତରିଲି ପାଇ ତୁମ ଦରଶନ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ହେ କରୁଣା ସାଗର ହରି, ହଁ, ହଁ। ଦୀନବନ୍ଧୁ ଦୈତାରୀ, ହଁ, ହଁ। କୃଷ୍ଣ କେଶବ ହରି, ହଁ, ହଁ। ଆଜ୍ ମୁଇଁ ତମକେ ଦେଖିକରି, ମୁଇଁ ମୋର୍ ପାଖେ ପାଇକରି ମୁଇଁ ଧନ୍ୟ ହେଇଯାଇଛେଁ। ଇ ନାରୀ ଜରମରୁ ମୁଇଁ ଧନ୍ୟ ହେଇଯାଇଛେଁ। ଧନ୍ୟ ହୋଇଗଲା ଆଜି ଏ ମୋର ନାରୀ ଜନମ। ଧନ୍ୟ ହୋଇଗଲା ଆଜି ଏ ମୋର ନାରୀ ଜନମ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଆଜ୍ କେତେ ନି ପୁଣ୍ୟ କରିଛନ୍ ଇ ଗ୍ରାମବାସୀମାନେ। ଆହା, ଆଜ୍ କେତେ ନି ପୁଣ୍ୟ କରିଛନ୍ ଇ ଗ୍ରାମବାସୀମାନେ, ଯେ କି ରାଧାକୃଷ୍ଣ ପ୍ରେମ ଭାବକେ ଶ୍ରବଣ କରବେ। କେତେ ପୁଣ୍ୟ କରିଛନ୍ତି ଏ ଗ୍ରାମବାସୀଗଣ। ଦୀନବନ୍ଧୁ ଗ୍ରାମବାସୀଗଣ। ରାଧାକୃଷ୍ଣ ପ୍ରେମ ଭାବ କରିବେ ଶ୍ରବଣ। କରୁଣା ସାଗର ହରି ମୋର ସନ୍ଦେହ କର ମୋଚନ। ପଚାରିବା ପ୍ରଶ୍ନ ଗୋଟିକ, ପଚାରିବା ପ୍ରଶ୍ନ ମୋର। ପଚାରିବା ପ୍ରଶ୍ନ ମୋର ସନ୍ଦେହ କର ମୋଚନ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ, କୃପା ସିନ୍ଧୁ ହେ, ଭକ୍ତ ବନ୍ଧୁ ଭକତ ପ୍ରାଣ। ହେ ପ୍ରଭୁ, ଆଜ୍ ମୁଇଁ ତମକେ କଥା ଗୁଟେ ପଚରାମି, ଇଟା ମତେ ପ୍ରଶ୍ନ କରୁଛନ୍ ବୋଲିକରି ନାଇଁ ଭାବବ। ମୁଇଁ ତମରନୁ କିଛି ଜ୍ଞାନ ଭିକ୍ଷା ମାଗୁଛେଁ, କିଛି ଜ୍ଞାନ ଭିକ୍ଷା ମାଗୁଛେଁ। ପିତାଙ୍କୁ କହିଲା କର୍ମ ଅଟେ ଭଗବାନ, କର୍ମ ଅଟେ ଭଗବାନ, ଅନ୍ୟଥା ନୁହଇ କେବେ ଶ୍ରୀମୁଖ ବଚନ। ହେ ପ୍ରଭୁ, ତୁମେ ଦିନେ କାଣା କହିଛ ତମର ବାପାକେ ଜାନିଛ? ଭ ତ କର୍ମ ପଦେ ସେବ। ହଁ, ହଁ। କର୍ମ ହୋ ନାହିଁ ଅନ୍ୟ ଦେବ। ହଁ, ହଁ। କର୍ମ ହିଁ ଭଗବାନ ବୋଲିକରି କହିଛ। ସତେ କେଁ? ଅଲଗା କାହାକେ କହିଥିଲେ ଆମେ ବିଶ୍ୱାସ ନାଇଁ କରିଥିତୁ। ହଁ। ଯେହେତୁ ତମର ବାପାକେ କହିଛ, ହଁ, ହଁ। ବିଶ୍ୱାସ କରସୁଁ ଗୋ। ସତେ କେଁ? ପିତାଙ୍କୁ କହିଲା କର୍ମ ଅଟେ ଭଗବାନ, କର୍ମ ଅଟେ ଭଗବାନ, ଅନ୍ୟଥା ନୁହଇ କେବେ ଶ୍ରୀମୁଖ ବଚନ। ନାରୀଙ୍କର ପତି ଗୁରୁ ପତି ନାରାୟଣ, ଦୀନବନ୍ଧୁ ପତି ନାରାୟଣ। ନାରୀଙ୍କର ଗୃହ କର୍ମ ମହତ ବିଧାନ, ନାରୀଙ୍କର ଗୃହ କର୍ମ ମହତ ବିଧାନ। ଗୃହେ ସୁକର୍ମ ଆଚରି ତରି ପାରିବ କି ନାରୀ? ଗୃହେ ସୁକର୍ମ ଆଚରି ତରି ପାରିବ କି ନାରୀ? ପତି ଶାଶୁ ଶ୍ୱଶୁର ସେବାରେ ଲାଭ ହୁଏ କି ନିର୍ବାଣ? ପତି ଶାଶୁ ଶ୍ୱଶୁର ସେବାରେ ଲାଭ ହୁଏ କି ନିର୍ବାଣ? ରାମ ବୋଲେ କହ ମତେ ହେ ପ୍ରଭୁ ଜଗମୋହନ। ଦୀନବନ୍ଧୁ ହେ କୃପା ସିନ୍ଧୁ ହେ ଭକ୍ତ ବନ୍ଧୁ ଭକତ ପ୍ରାଣ। ଦୀନବନ୍ଧୁ ହେ କୃପା ସିନ୍ଧୁ ହେ ଭକ୍ତ ବନ୍ଧୁ ଭକତ ପ୍ରାଣ। ହେ ପ୍ରଭୁ, ମୁଇଁ ଯେନ୍ ମୋର୍ ଶାଶୁ ଶ୍ୱଶୁରର୍ ସେବା କରୁଛେଁ, ମୋର୍ ସ୍ୱାମୀର୍ ସେବା କରୁଛେଁ, ମୋର୍ ଛୁଆ ପୁତାର୍ ସେବା କରୁଛେଁ, ଏଥିରେ ମୁଇଁ ନିର୍ବାଣ ଲାଭ କରି ପାରମି କେଁ? ଜନ୍ମ ମୃତ୍ୟୁ ଚକ୍ରରୁ ବାହାରି ଯାଇ ପାରମି କେଁ? ହେଁ? ମୁଇଁ ଗୃହର ସୁଲକ୍ଷଣୀ ହେଇକରି ଯେନ୍ ରହୁଛେଁ, ଗୃହର ନୀତି କର୍ମ କରୁଛେଁ, ଏଥିରେ ନିର୍ବାଣ ଲାଭ କରି ପାରମି କେଁ? ମୁକ୍ତି ଚକ୍ରରୁ ବାହାରି ଯାଇ ପାରମି କେଁ? ମୁଇଁ ତ ଗୁଟେ ନାରୀ, କେତେବେଲେ ଆର୍ ସେ ପ୍ରଭୁକେ ମାନି ପାରୁଛେଁ? ସବୁବେଲେ ଗୃହର କର୍ମରେ ଲୀନ ହଉଛେଁ, ବେଲେ ମୁଇଁ କାଣା କରମି ଯେ ସେ ଭଗବାନକେ ଭେଟି ପାରମି? ଇଟା ମତେ ଟିକେ ବୁଝେଇ କରି କହିଦେବ ପ୍ରଭୁ। ସଖା ହୋ, ମାଇଁ ଘରେ ବହୁତ ସୁନ୍ଦର ପ୍ରଶ୍ନଟେ ପଚରାଇଛନ୍। କେନା ଜାନିଛ? ମୁଇଁ ତ ହଉଛେ ଗୁଟେ ନାରୀ, ମୁଇଁ ଆର୍ କେତେବେଲେ ସମୟ ପାଇମି ଯେ ସେ ପ୍ରଭୁଙ୍କର ନାମ ଗୁଣାନୁବାଦନ କରମି? ମୁଇଁ ତ ସଦା ସର୍ବଦା ମୋର୍ ଗୃହର କାର୍ଯ୍ୟରେ ଲୀନ ହେଇକରି ଅଛେଁ, ମୋର୍ ସ୍ୱାମୀର ସେବା କରୁଛେଁ, ମୋର୍ ସ୍ୱାମୀକେ ପତି ପରମେଶ୍ୱର ବୋଲି ମାନୁଛେଁ, ମୋର୍ ଶାଶୁ ଶ୍ୱଶୁରର ସେବା କରୁଛେଁ, ମୋର୍ ଛୁଆ ପିଲାକେ ଅତି ଉତ୍ତମ କରି ରାନ୍ଧି ବାଢ଼ି କରି ଖାଇବାର୍କେ ଦଉଛେଁ। ତ ମୁଇଁ ଆର୍ କେତେବେଲେ ସମୟ ପାଉଛେଁ ଯେ ସେ ଭଗବାନଙ୍କର ନାମ ଗୁଣାନୁବାଦନ କରମି? ତାହେଲେ ମତେ ଏଇ କଥାଟା ବୁଝେଇ କରି କହ, ମୁଇଁ କାଣା କଲେ, କେନ୍ତା କଲେ ସେ ପ୍ରଭୁଙ୍କୁ ପାଇ ପାରମି, ଜନ୍ମ ମୃତ୍ୟୁ ଚକ୍ରରୁ ବାହାରି ଯାଇ ପାରମି? ଏଇ କଥାଟା ମତେ ବୁଝେଇ କରି କହ ବୋଲୁଛନ୍। ନାରୀ ଜନ୍ମରୁ କେନ୍ତେ କରି ମୁକ୍ତି ପାଇ ଯାଇ ପାରମି, ଏଇ କଥାଟା ଟିକେ ମତେ ବୁଝେଇ କରି କହ ବୋଲୁଛନ୍। ସଖା, ମତେ ଆଜି ବହୁତ ଖୁସି ଲାଗଲା, କାହେଁ ଲାଗି ଜାନିଛ? ଇଟା ଏକଲା ତାକର୍ ଲାଗି ନାଇଁ ପଚରାବାର୍। ଇନେ ଯେତ୍କି ଭି ମୋର୍ ମା ଭଉଣୀ ମାନେ ଅଛନ୍, ତାଙ୍କର୍ ଲାଗି ପ୍ରଶ୍ନଟେ ପଚରାଇଛନ୍ ସଖା। ସଖା, କେନ୍ତା କର୍ମା? କହିଦେମା ନାଇଁ କେଁ? ହେନ୍ତା କେଁ? କହିଦେମା ନାଇଁ କେଁ? ମାଇଁ ଘରକୁ କହ ଟିକେ ଶୁଣୁଥିବେ। ଆଗ ଅନେକ ଜନ୍ମର କର୍ମ ଫଳ ନେଇ ଧନରେ ମନୁଷ୍ୟ ଜନମ ପାଇ ଉଡ଼ା ବୁଡ଼ା ଚଳ ଚଳ ମଧ୍ୟରେ ଗୋ ଧନରେ ଜନମ ଶ୍ରେଷ୍ଠ ହୋଇ। ଆଗ ଦୁର୍ଲଭ ଅଟଇ ମନୁଷ୍ୟ ଶରୀର ଗୋ, ମାଇ ଗୋ ନର୍କ ନିସ୍ତାରଣ ଦ୍ୱାର। ମୁକ୍ତି ମାର୍ଗ ଦିଶେ ମନୁଷ୍ୟ ଶରୀରେ ଗୋ, ମାଇ ଗୋ ଘେନି ପୂର୍ବ କର୍ମ ଫଳ। ମାଇ ଗୋ, ହଁ ଗୋ। ତମେ ଗୁଟେ ଜନ୍ମ ନେଇଛ ବୋଲିକରି ନାଇଁ ଭାବ। ହଁ। ତମେ ଅନେକ ଜନ୍ମ ଲାଭ କରିଛ। ସତେ କେଁ? କେନ୍ ଜନ୍ମରେ ବୃକ୍ଷ ହେଇଛ, କେନ୍ ଜନ୍ମରେ ପଶୁ ପକ୍ଷୀ ହେଇକରି ଜନ୍ମ ଗ୍ରହଣ କରିଛ। ହଁ ଗୋ। ଆମେ ମାନେ ସମସ୍ତେ ବହୁତ ଗୁଡ଼େ ଜନ୍ମ ଲାଭ କରିଛୁଁ। ସେ ଜନ୍ମ ମାନକରେ ଯେନ୍ ଆମେ ଭଲ୍ କର୍ମ କରିଛୁଁ, ସେ କର୍ମ ଫଳ ମାନେ ଗଚ୍ଛିତ ହେଇକରି ଥିସି। ଯେତେବେଲେ ମନୁଷ୍ୟ ଶରୀର ପାଇବାର ଏତ୍କି କର୍ମ ଫଳ ଗଚ୍ଛିତ ହେଇଯାଏସି, ସେତେବେଲେ ଯେ କରି ଆମେ ମାନେ ସମସ୍ତେ ଗୁଟେ ଗୁଟେ ମାନବ ଶରୀର ଧାରଣ କରିଛୁଁ। ହେନ୍ତା କେଁ ଗୋ? ଉଡ଼ା ବୁଡ଼ା ଚଲ ଅଚଲ, ଇ ଚାରିଖାନି ଜୀବ ମଧ୍ୟରେ ଶ୍ରେଷ୍ଠ ଜୀବ ବା ଶ୍ରେଷ୍ଠ ଜନ୍ମ ହଉଛେ ମନୁଷ୍ୟ ଜନ୍ମ। ଉଡ଼ା ବେଲେ କାଣା ଜାନିଛ ସୁନା? କାଣା ଗୋ ଧନ? ଯେନ୍ ମାନେ ଆକାଶ ମାର୍ଗରେ ଉଡ଼ସନ୍, କୀଟ ପତଙ୍ଗ ପକ୍ଷୀ, ତାଙ୍କୁ ବୁଝାସି ଗୋ ସୁନା। ହେନ୍ତା କେଁ? ବୁଡ଼ା ବେଲେ କାଣା ଜାନିଛ? କାଣା ଗୋ? ଯେନ୍ ମାନେ ଜଳ ମଧ୍ୟରେ ବୁଡ଼ି କରି ରହେସନ୍, ଯେନ୍ତା କି ସରୀସୃପ ବେଙ୍ଗ, ତାଙ୍କୁ ବୁଝାସି। ହେନ୍ତା କେଁ? ଚଲ୍ ବେଲେ କାଣା ଜାନିଛ ସୁନା? ନାଇଁ ଗୋ। ଇ ପୃଥିବୀ ପୃଷ୍ଠରେ ଯେତେ ବି ଜୀବଜନ୍ତୁ ଆମେ ମାନବ ମାନେ ଚଳ ପ୍ରଚଳ କରୁଛୁଁ, ତାଙ୍କୁ ବୁଝାସି ଗୋ ସୁନା। ହେନ୍ତା କେଁ ଗୋ? ଆର୍ ଅଚଲ ବେଲେ ଇ ଚତୁଃପାର୍ଶ୍ୱରେ ଦେଖି ପାରୁଥିବ, ଇ ବୃକ୍ଷଲତା ମାନଙ୍କୁ ବୁଝାସି ଗୋ। ହେନ୍ତା କେଁ? ସେଥିର୍ ଲାଗି ଭାଗବତରେ ଗୁଟେ ପଦ ଅଛେ। କାଁ ବୋଲି କରି? ଅନେକ ଜନ୍ମ ପୁଣ୍ୟ ଫଳେ ମନୁଷ୍ୟ ଜନ୍ମ ରବି ତଳେ, ଦୁର୍ଲଭ ମନୁଷ୍ୟ ଶରୀର ଆରେ ନରକ ନିସ୍ତାରଣ ଦ୍ୱାର ବେଲା। ଇ ମନୁଷ୍ୟ ଶରୀର ଅତି ଦୁର୍ଲଭ। ଯେତେ ଦୁଃଖ କଷ୍ଟ ଯନ୍ତ୍ରଣା ପାଇଲେ ବି ସବୁକେ ସହି କରି ରହିବାର କେ ପଡ଼ସି। ହଁ ଗୋ। ସେଥିର୍ ଲାଗି କାଣା କୁହାଯାଏ ଜାନିଛ? କାଣା କୁହାଯାଏ? ଆରେ ଧନ୍ୟ ଧରିତ୍ରୀ ମଣ୍ଡନା, ଧନ୍ୟ ଧରିତ୍ରୀ ମଣ୍ଡନା, ଧନ୍ୟ ଧରିତ୍ରୀ ମଣ୍ଡନା, ସଖା ହୋ, ଆର୍ ଦୁଇ କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଆର୍ ଦୁଇ କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଧନ୍ୟ ଧରିତ୍ରୀ ମଣ୍ଡନା, ଆ କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା, ଆ କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା। ଧନ୍ୟ ଧରିତ୍ରୀ ମଣ୍ଡନା, ମାଇଁ ଗୋ। ହଁ ଗୋ। ଧନ୍ୟ ଧରିତ୍ରୀ ମଣ୍ଡନା ବେଲେ ଇ ମାଟି ମାର ଉପରେ ଯେତ୍କି ଭି ଇ ମୋର୍ ମା ବହେନ୍ ମାନେ ମଣ୍ଡନ କରି କରି ଅଛନ୍, ତାଙ୍କୁ ବୁଝାସି। ହେନ୍ତା କେଁ? ହଏ, ହଏ। ଦି କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। ନାରୀ ମାନଙ୍କର ଦୁଇଟା ଲୟ ଥିସି ଗୋ। କାଏଁ କାଏଁ ଲୟ ଥିସି ଗୋ? ଗୁଟେ ହେଲା ପିତୃଲୟ, ଆଉ ଗୁଟେ ହେଲା ଶ୍ୱଶୁରଲୟ। ପିତୃଲୟ ବେଲେ ନିଜର ମା ଘରକେ ବୁଝାସି, ଶ୍ୱଶୁରଲୟ ବେଲେ ନିଜର ଶାଶ ଘରକେ ବୁଝାସି। ହଁ ଗୋ। ଗୁଟେ ନାରୀକେ ଦୁହି କୁଲର ହିତ କର୍ମ କରବାର ଲାଗି ବୋଲି କରି ଖାଲି ଭାତ ରାନ୍ଧି ବାଢ଼ି ଦେଲେ ନାଇଁ ହୁଏ ନା ସଖା। ଏଛିନି ଯଦି ତମେ ତମର ମା ଘରେ ଅଛ, ବାପା କାଁ ବୋଲବେ ଜାନିଛ? ଦେଖ ମା, ତୁଇ କଲେଜ ପାଠ ପଢ଼ି ଯାଉଛୁ, ମୋର ମନା ନେଇ, କିନ୍ତୁ ବାଟେ ଯିବୁ ଆର୍ ବାଟେ ଆଇବୁ, ମୋରି ମୁଡ଼କେ ତଲ୍ ନାଇଁ କରବୁ ବୋଲବେ। ସେନର ଇଜ୍ଜତ ମହତ ମାନ ସମ୍ମାନ ବଞ୍ଚେଇ କରି ରଖଲା। ହଁ ଗୋ। ତାରପରେ ଯେତେବେଲେ ସେ ଝିଅ ବଡ଼ ହେଇକରି ନିଜର ଶାଶ ଶ୍ୱଶୁର ଘରକେ ଖଟି ଯିବା, ସେତେବେଲେ କେନ୍ତା ହେସି ଫେର୍ ଜାନିଛ? କେନ୍ତା ହେସି ଗୋ? ନିଜର ଶାଶ ଶ୍ୱଶୁର କାଁ ବୋଲବେ ସଖା ଜାନିଛ? ଏ ମା, ତୁଇ ଆମର୍ ଘରର୍ ବହ ଆଉ ଇ ଗାଁନେ ମୋର୍ ଇଜ୍ଜତ ମହତ ଟିକେ ଅଛେ। କେନ୍ ଯଦି ବୟୋଜ୍ୟେଷ୍ଠ ଲୋକମାନଙ୍କୁ ଦେଖବୁ, ନିଜର ବାପ ସମାନ ଲୋକମାନଙ୍କୁ ଦେଖବୁ ବେଲେ ମୁଡ଼ିଆଟେ ମାରବୁ, ପାଏନ୍ ଗଡ଼େଇ ଦେବୁ ଯେ ନାଇଁ ରେ, ସେ ଅମକାର ବହର୍ ଚାଲି ଚଲନ୍ ଭଲ୍, ବହୁତ ବଢ଼ିଆ ଝିଅଟେ ବୋଲବେ। ମାରଲା ବୋଲବେ। ଆଏ କିନି ସଖା? ଦୁଇ କୁଲର ହିତ କର୍ମ କରବାର ଲାଗି ବୋଲିକରି ଆଜି ଗୁଟେ ନାରୀକେ ଦୁହିତା ବୋଲି କୁହାହେଲା। ଆଏ କିନି ସଖା? ଆର୍ ଦୁଇ କୁଲର ହିତ ପାଇଁ ନାରୀଙ୍କର ଜନ୍ମ ସିନା, ଜନ୍ମ ସିନା, ଜନ୍ମ ସିନା। ଆର୍ ଦୁଇ କୁଲର ହିତ ପାଇଁ ନାରୀଙ୍କର ଜନ୍ମ ସିନା। ଧନ୍ୟ ଧରିତ୍ରୀ ମଣ୍ଡନା। ଆଜକାଲି କେନ୍ତା ହଉଛେ ଜାନିଛ ସୁନା? କେନ୍ତା ହଉଛେ ବୋ? କେନେ ଯଦି ପିଲା ଗୁଟେ ବିହା ହେଉଥିବା ବେଲେ, ତୁଇ କେନ୍ ଗାନେ ବିହା ହଉଛୁ ବେଲେ, କାଁ ବଲବା ଗୋ ମା ମାନେ? ମୁଇଁ ସେ ଅମକା ଗାନେ ବିହା ହଉଛେଁ, ବଲସି କି ନି? କିନ୍ତୁ ଗୁଟେ ନାରୀକେ ପଚରାବ, ତୁଇ କେନ୍ ଗାନେ ବିହା ହେବୁ ବେଲେ କାଁ ବଲବା ଜାନିଛ ସଖା? ମୁଇଁ ସେ ଅମକା ଗାଁକେ ଖଟି ଯିମି ଗୋ ମାଉସୀ କି ବଡ଼େଇ ବଲବା। ଆଏ କି ନି? ଖଟି ଯାଉଛେଁ ବଲସନ୍ କି ନି? ବଲସ କି ନି ଗୋ? ଏଁ? ଖଟି ଯାଉଛେଁ, ବିହା ହଉଛେଁ ନାଇଁ ବଲ। ଖଟି ଯାଉଛେଁ ବଲସନ୍। ଖଟି ଯାଉଛେଁ କାଁ ହେଲା ଯେ ବଲସନ୍? କାଁ ହେଲା ଯେ କହେସନ୍? ପୂର୍ବ ଜନ୍ମରେ ତମେ ତମର ମାତା ପିତା, ତମର ଶାଶ ଶଶୁର, ତମର ସ୍ୱାମୀ, ତମର ଛୁଆ ପିଲାର କିଛି ଋଣ ଲାଗିଥିଲ ବୋଲି କରି ଇ ଜନ୍ମରେ ତମେ ନାରୀ ହେଇକରି ଜନ୍ମ ହେଇଛ, ଆର୍ ତାକର୍ ନିକେ ତମର ଋଣ ଛୁଟି ଯାଉଛ ସେଟା। ହେନ୍ତା କେଁ? ଆନିଥିଲ କମତଲ ମୂଲ କରି ଯେ। ଆଏ କି ନି ସଖା? ତାରପରେ ଆର୍ ଗୁଟେ କଥା କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଜକାଲିର ଜମାନାରେ ଯଦି କାହାର ଘରେ ଝିଅଟେ ଜନ୍ମ ହେଇଗଲା ବେଲେ ସଖା, ଆର୍ ମୁହଁକେ ଦେଖି ପାରବ? କୁହୁଲି କୁହୁଲି ଜଲୁଛେ ନିଆଁ ବଲବା। ଆଗ କାଣାଟେ ହେଲା ବେଲେ, ଛାଡ଼ ତା କଥା ନେ। ମୋର୍ ଜୀବନ ବାଧି ଯାଉଛେ ପରେ। ମୋର୍ ବହକେ ଆୟୁର୍ବେଦିକ ହସ୍ପିଟାଲ 10 ଥର ଟ୍ରିଟମେଣ୍ଟ କଲି। ନା ଗୋ ବଡ଼ ମା, 10 ଥର ଟ୍ରିଟମେଣ୍ଟ କଲି। ହେ ହସ୍ପିଟାଲ ଭି କେତେ ଚେକଅପ୍ ମାନେ କରାଲି। ତଥାପି ବି ନାତିର ମୁହଁ ଟିକେ ଦେଖିକରି ମରମି ବୋଲୁଛେ ଯେ କେଭେ ସମ୍ଭବ ହେଇ ନାଇଁ ପାରୁଛେ ବୋଲେ। ଆଏ କି ନି ଗୋ ମା ମାନେ? ଆର୍ ବାବୁଟେ ଅକସ୍ମାତ ହେଇଗଲା। ହଁ ଗୋ। କେତେ ପାଉଛ, କେତେ କାଣା ଦେଖବ? ସଖା, କେତେ ପ୍ରକାର କେନେ ନାଇଁ ସେ ଅମକା ଡଣ ଭଲ୍ ଲାଗ୍ସି, ହେଟା ଧରି କରି ଆନମା। ଯେତେ ପଇସା ଦେଲେ ମୁଇଁ ଦେମି। ଆରେ ମୋର୍ ନାତି ହେଇଛେ। ଆର୍ ଅଜା ନାଇଁ ନାଚି ଜାନୁଥିଲେ ବି। ଆରେ ଧିକ୍ ତ ତ ତଳ, ଢାଡାଗଣା ଧିକ୍ ତ ତ ତଳ। ସାଇକେଲେ 10 ଥର ବସାବାର, 10 ଥର ବୁଲେଇ ଆନବା ନିଜର ନାତିକେ। ଆଏ କି ନି ସଖା? ସେଥିର୍ଲାଗି ଗୋ ସୁନା, ଆମର୍ ଇ ମନୁଷ୍ୟ ଜନ୍ମକେ ପାରି କରବାର୍ ଲାଗି ହେଲେ 84ଟା ନର୍କ ଅଛେ। କେତେଟା ଗୋ? 84ଟା ନର୍କ ଅଛେ। ହେନ୍ତା କେଁ? ଆମର୍ ଇ ମନୁଷ୍ୟ ଜନ୍ମରେ 84ଟା ନର୍କ ଅଛେ ଗୋ ମା ବାପା ମାନେ। ଗୁଟେ ଘରେ ଯଦି ଗୁଟେ ଝିଅଟେ ଜନ୍ମ ହଉଛେ ବେଲେ ନିଜର ମା ବାପାକେ କେତେଟା ନର୍କରୁ ପାରି କରିଦେଇ ପାରବା ଜାନିଛ? କେତେଟା ଗୋ? 19ଟା ନର୍କରୁ ପାରି କରିଦେଇ ପାରବା। କେତେଟା? 19ଟା ନର୍କରୁ। ଗୁଟେ ଘରେ ଯଦି ଗୁଟେ ଝିଅଟେ ଜନ୍ମ ହଉଛେ ବେଲେ ନିଜର ମା ବାପାକେ 19ଟା ନର୍କରୁ ପାରି କରିଦେଇ ପାରବା। ସତେ କେଁ ଗୋ? କିନ୍ତୁ ଗୁଟେ ଘରେ ଯଦି ଗୁଟେ ପୁଅଟେ ଜନ୍ମ ହଉଛେ ବେଲେ ନିଜର ମା ବାପାକେ କେତେଟା ନର୍କରୁ ପାରି କରବା ଜାନିଛ ସୁନା? ମାତ୍ର ଗୁଟେ ନର୍କ। ମାତ୍ର ଗୁଟେ ନର୍କ? ମାତ୍ର ଗୁଟେ ନର୍କ। ଯାହାକେ ଛାତି ପିଟି, ମୋର୍ ପୁଅ ବାଇକ୍ ଗାଡ଼ି ବଏଲେ ବି ଘିନ୍ ଦେମି। ଏ ତୁଇ କାଣା ଘିନବୁ ରେ? ନନି ତୁଇ ସାଇକେଲେ ପଢ଼ି ଯା, ନା ହେଲେ ଚାଲି ଚାଲି ପଢ଼ି ଯା ବୋଲିଦେବ। ସେ ମାତ୍ର ଗୁଟେ ନର୍କରୁ ତମକେ ପାରି କରବା। ସେ ନର୍କର ନାମ ହଉଛେ ପୁତ ନାମକ ନର୍କ। ହେନ୍ତା କେଁ? ହଏ। ସଖା, ବାବୁ ଯଦି 10,000 ଗୁଟେ ଦଉଛେ ବେଲେ ବି କିଛି ନାଇଁ, କିନ୍ତୁ ଝିଅ ଯଦି, ଆଗୋ ମା, 10 ଟଙ୍କାଟେ ଦିଅ ଗୋ, ଆଜି କଲେଜ ଯିବାର୍ ଲାଗି ପଇସା ନାଇନ ମୋର୍ ପାଖେ ବେଲେ, ଯେତେ ପଇସା ଦେଲେ ବି ଖାଇ ନଉଛି। ଏନ୍ତା ଇଟା ପାଠ ପଢୁଛୁ, ନାଇଁ ଯା ପାଠ ପଢି, ମୋର୍ ପୁଅ ପାଠ ପଢି ଯିବା, ବାଇକ୍ ଗାଡ଼ି ଥି ବସି କରି ବୋଲେ। ହେନ୍ତା କେଁ? ଆଏ କି ନି ସଖା? ଆର୍ ସେ ଝିଅ ଯେତେବେଲେ ବଡ଼ ହେଇକରି ନିଜର ଶାଶ ଶ୍ୱଶୁର ଘରକେ ଖଟି ଯାଉଛେ, ନିଜର ଶାଶ ଶ୍ୱଶୁରକେ କେତେଟା ନର୍କରୁ ପାରି କରିଦେଇ ପାରୁଛେ ଜାନିଛ? କେତେଟା ଗୋ? 61ଟା ନର୍କରୁ ପାରି କରିଦେଇ ପାରୁଛେ। 61ଟା ଗୋ? ସେ ଝିଅ ଯେତେବେଲେ ବଡ଼ ହେଇକରି ନିଜର ଶାଶ ଶ୍ୱଶୁର ଘରକେ ଯାଉଛେ, ନିଜର ଶାଶ ଶ୍ୱଶୁରକେ 61ଟା ନର୍କରୁ ପାରି କରିଦେଇ ପାରୁଛେ। ହଁ, ହଁ। ପହେଲା ନିଜର ମା ବାପାକେ 19ଟା ନର୍କରୁ ପାରି କରୁଛେ। ହଁ ଗୋ। ନାରୀର କ୍ଷମତା ଦେଖ। ହଁ, ହଁ। ତାରପରେ ଯେତେବେଲେ ଖଟି ଯାଉଛେ, ନିଜର ଶାଶ ଶ୍ୱଶୁର ଘରକେ ଯାଉଛେ, ନିଜର ଶାଶ ଶ୍ୱଶୁରକେ 61ଟା ନର୍କରୁ ପାରି କରୁଛେ। କିନ୍ତୁ ପୁଅ କାହିଁ ନାଇଁ ଯା, କିଛି ନାଇଁ କରେ, ଗୁଟେ ନର୍କରୁ ପାରି କରବା। ସେଥିର୍ ଉପରେ ବଲବା, ବୁଆ, ମୋର୍ ପୁଅ ଜନମ ହେଇଛେ, ମାଏଟ୍ ମୁଠେଇ ଦେବା ବେଲେ ଆମେ ମୁକ୍ତି ପାଏମୁ। ଆଜକାଲି ଟୁକେଲ ମାନେ ମାଏଟ୍ ଦେଇ ବସଲେନ, ଜାନୁଛ କି ନି? ହେନ୍ତା କେଁ? ହଏ, ନା ହୋ ସଖା, ବେଲେ ତିନିଟା ମିଶିକରି କେତେଟା ନର୍କ ହେଲା? 81ଟା ଗୋ। 81ଟା ତ? ହଁ। ଆର୍ ଯେନ୍ ତିନିଟା ନର୍କ ରହେଲା, ସେ ପଞ୍ଚ ମହାଯଜ୍ଞ କରି କରି ଆମେ ସେ ନର୍କରୁ ମୁକ୍ତି ପାଇଯାଇ ପାରମା ଗୋ ସୁନା। ହେନ୍ତା କେଁ? ସେଥିର୍ ଲାଗି କାଣା କହେଛେ ଜାନିଛ? କାଣା ଗୋ? ଆ ପୂର୍ବ ଜନ୍ମ କର୍ମ ଫଲେ ମିଲେ ରାନୀ ମୋର ମିଲେ ଶରୀର, ଗେହ୍ଲେଇ ମିଲେ ଶରୀର। ଋଣାନୁବନ୍ଧନ ପାଇଁ ଗୋ ଏ ଖେଳ ଘର। ଆର୍ ଋଣ ଛୁଟି ନ ପାରିଲେ ମୁକ୍ତି ନ ମିଲେ, ରାନୀ ମୋର ମୁକ୍ତି ନ ମିଲେ, ଗେହ୍ଲେଇ ମୁକ୍ତି ନ ମିଲେ। ଆର୍ ଋଣ ପରିଶୋଧ ହୁଏ ନାରୀ ଜନ୍ମରେ। ଏଣୁ ଏ ନାରୀ ଜନମ ହୋଇଥାଏ ପରାଧୀନ। ଏଣୁ ଏ ନାରୀ ଜନମ ହୋଇଥାଏ ପରାଧୀନ। ଦିଶଇ ମୁକ୍ତିର ପଥ ଶ୍ରୀରାମ କରେ ଭାବନା। ଧନ୍ୟ ଧରିତ୍ରୀ ମଣ୍ଡନା। ଆର୍ ଦୁଇ କୁଳର ହିତ ପାଇଁ ନାରୀଙ୍କର ଜନ୍ମ ସିନା। କେଳି ପ୍ରବୀଣା ନବୀନା, କେଳି ପ୍ରବୀଣା ନବୀନା। ଧନ୍ୟ ଧରିତ୍ରୀ ମଣ୍ଡନା। ମାଇ ଗୋ। ହଁ ଗୋ। ପୂର୍ବ ଜନ୍ମରେ ଆମେ ମାନେ ସମସ୍ତେ ଯେନ୍ତା କର୍ମ କରିଥିମା, ଇ ଜନ୍ମରେ ହେନ୍ତା ଫଲ ପାଏମା। ଯଦି ପୂର୍ବ ଜନ୍ମରେ ଖରାପ କର୍ମ କରିଛ, ଆର୍ ଇ ଜନ୍ମରେ ଯଦି ଭଲ୍ କର୍ମ କରୁଛ ବଏଲେ ସେ ପୂର୍ବ ଜନ୍ମରେ ଯେନ୍ ଖରାପ କର୍ମ କରିଛ, ସେଟାକେ ଭୋଗବାର୍‌କେ ପଡ଼ବା। ଆର୍ ଭଗବାନ, ମୁଇଁ ତ ସବକୁ ସାହାଯ୍ୟ କରସି, ଆର୍ ଇଟା କେନ୍ତା ଏତେ ଦୁଃଖ ଦୁର୍ଦ୍ଦଶା ପଡ଼ିଯାଉଛେ ପ୍ରଭୁ ବଏଲେ କିନି, ପୂର୍ବ ଜନ୍ମରେ ଯେନ୍ କରିଛ ସେଟା କାହିଁ ଯିବା? ହେନ୍ତା। ଖୁଚୁଡ଼ା ପାପ୍। ହଁ। ସବୁ କମତଲ ମୂଲ ଶେତା। ନାଇଁ ଶୁନନ୍, ସେଥିର୍ ଲାଗି ଗୋ ସୁନା, ନାରୀମାନଙ୍କର ଜୀବନ ସବୁବେଲେ ପରର ଅଧୀନରେ ରହେସି। ହଁ। ସଖା, ଆଗୋ ଆଉ ଧବରବା, ସାବୁନ ସରି ଯାଇଛେ ଗୋ, ଦିଅ ନି ଯେ 10 ଟଙ୍କିଟେ ହେ ପଇସା ତ ତମର 1000 ଟଙ୍କା ଥୁଛେ, ସାବୁନ ଗୁଟେ ଆନମି ମାଖମି ବଲେ। ଦିନେ ମାଝି ସାବୁନ ନାଇଁ ମାଖଲେ ମରିଯିବୁ, ଯାହାନ୍ତେ ଗାଧେଇ କରି ଆବୁ ଯାବୁ। କିନ୍ତୁ ଆଜ୍ଞା ନାଇଁ କରି ପାଞ୍ଚ ଶାଢ଼ୀ ଦେଲେ ବି କଥା ନାଇଁ ପଡ଼େ। ଆଏ କି ନି? ସାୟା ଖଣ୍ଡେ ନାଇଁ ନ ବଲେ, ସାୟା ହେଟା ଟିପି ଦାର ପିନ୍ଧବୁ, ହେନ୍ତା ବଲବେ। ନାରୀମାନଙ୍କର ଜୀବନ ସବୁବେଲେ ପରର ଅଧୀରେ ଚଲସି ବୋଲି କରି ନାରୀମାନଙ୍କୁ ଖାଲି ମୁକ୍ତିର ପଥ ଦିଶସି ଗୋ ସୁନା। ହେନ୍ତା କେଁ ଗୋ? ହଏ, ହଏ। ଯେ ମୁଇଁ କେନ୍ତା କରି ନିର୍ବାଣ ଲାଭ କରମି, ଇଟା ଟିକେ ମତେ ନାଇଁ ବୁଝାଲ ଯେ। କାଁ ବଏଲ? ମୁଇଁ କେନ୍ତା କରି ନିର୍ବାଣ ଲାଭ କରମି, ମୁକ୍ତି ପାଇ ପାରମି, ଇଟା ଟିକେ ମତେ କହିଦିଅ। ତାହେଲେ ପହଲା କାଁ ବଏଲ? କହ ତ, ଇଟା ବୁଝେ କରି କହ ବଏଲା। ମତେ ଛୋଟ୍ଟେ ଦେଖି କରି ଗୁଡ ଗୁଡ କରି ଦୁଇ ଜଣ ଅଛନ୍ ଆରୁ ଟିକା ଟିକା କରି ପଚରଛନ୍, ବିଶ୍ୱାସ ପଡ଼ବା ତମର ଉପରେ। ହଁ। ହେନ୍ତା କେଁ? ହେଥିର୍ ଲାଗି କହେସନ୍, ପୁଟକି ପୁଟକି ନାଇଁ ବଲବ, ପୁଟକି ଧାନର ଲିଆ। ଆର୍ ଏନ୍ତା ପୁଟକି ମାଝି ଜୀବନ ଖିଆ ବଏସନ୍। ମୋର୍ ସୁନା ରେ ବୋଲି ଆଏଲା ବଏଲେ ବୁଆ ପ୍ରଶ୍ନ ଉପରେ ପ୍ରଶ୍ନ ପଚରୁଛନ୍। କେ? ଆଗୋ ମୋର୍ ହାତୀ, ମୋର୍ ରଜା ଆଏଲ, ଆସ ବାପା, ମୁହଁ ଟିକେ ଝାଲ ଟିକେ ମୁଛି ଦେମି, ଏନ୍ତା କରି ଲସି ଲୁସା ଟିକେ ପିଇବ ବୋଲତେ କାନ? କେନ୍ତା ଥଣ୍ଡା ଲାଗୁଛେ, ଲସି ଲୁସା ଟିକେ ଦେଲେ, ଦହି ମୁହିଁ ଟିକେ ଦେଲେ ଭଲ୍ ଲାଗତା। ଯେ, ହଁ। ଇ କଥା ଯଦି ନାଇଁ ପଚରାମି, ତମେ ଆସିଛ, ହଁ। ହେଁ? ଆର୍ କାହାକେ ପଚରାଇ ପାରମି କେଁ? ଯେହେତୁ ଆସିଛ, ହଁ। ବୋଇଲେ ତ ସବୁ କହେବ ଗୁଟ ଗୁଟ କରି। ହେନ୍ତା କେଁ? ସଖା ହୋ, କହିଦେମା ନାଇଁ କେଁ? ଯେହେତୁ ଆମର୍ ମା ମାନଙ୍କର୍ ଲାଗି ପ୍ରଶ୍ନ ପଚରେଇଛ, ନାହେଲେ ନାଇଁ କହିଦିତୁଆ। ହଏ, ଏଟା ଗା ଦେବେ। ଆହା, ହସି ହସି ବ୍ରହ୍ମରାଶି ଆହା ଭାସନ୍ତି ବଚନ। ହସି ହସି ବ୍ରହ୍ମରାଶି ଆହା ଭାସନ୍ତି ବଚନ। ଆ ମୁକ୍ତି ମାର୍ଗ ଖୋଜୁଅଛୁ, ଆ ମୁକ୍ତି ମାର୍ଗ ଖୋଜୁଅଛୁ, ଆ ଧନ୍ୟ ତୋ ଜୀବନ। ମାଇ ଗୋ। ହଁ ଗୋ। ଆର୍ କର୍ମକୁ ଛାଡ଼ିଲେ ଫିଟେ, ଆ କର୍ମକୁ ଛାଡ଼ିଲେ ଫିଟେ, ଆ କର୍ମର ବନ୍ଧନ। ଆ ଦୁଃଖ ସୁଖ ଯାହା ଆସୁ, ତାକୁ ଦେବୁ ଲୋ ସମାନ। ମାଇ ଗୋ। ହଁ ଗୋ। ଆର୍ କର୍ମ ବନ୍ଧନରୁ ମୁକ୍ତି, କର୍ମ ବନ୍ଧନରୁ ମୁକ୍ତି ମିଲିଗଲେ ଥରେ। ନିର୍ବାଣ ଲାଭ ହୋଇବ, ବୁଝ ନିର୍ବାଣ ଲାଭ ହୋଇବ ଏ ନାରୀ ଜନ୍ମରେ। ମାଇ ଗୋ। ହଁ ଗୋ। ତୁମର ଜୀବନରେ ଯେତେ ବି ଦୁଃଖ କଷ୍ଟ ଅଛେ, ଯେତେ ବି ଯନ୍ତ୍ରଣା ଅଛେ, ସେ ପ୍ରଭୁଙ୍କର ଚରଣାରବିନ୍ଦରେ ସବୁ ସମର୍ପଣ କରିଦେବ ଗୋ ମା ମାନେ। ହେ ପ୍ରଭୁ, ମୋର ଦୁଃଖ କଷ୍ଟ ସବୁ ତମେ, ମୋର ହସ ଖୁସି ସବୁ ତମେ ବୋଲିକରି ଯେନ୍ ଦିନ ଭାବବ, ସେ ଦିନ ଯେକରି ଇ ନାରୀ ଜନ୍ମରୁ ତୁମେ ମାନେ ମୁକ୍ତି ପାଇ ଯାଇ ପାରବ। ହେନ୍ତା କେଁ? ଭାଗବତ ଗୀତାରେ ପ୍ରମାଣ ଅଛି। କାଁ ବୋଲିକରି? ସର୍ବଧର୍ମାନ୍ ପରିତ୍ୟଜ୍ୟ ମାମ୍ ଏକଂ ଶରଣଂ ବ୍ରଜ। ହଁ। ସର୍ବଧର୍ମାନ୍ ପରିତ୍ୟଜ୍ୟ ମାମ୍ ଏକଂ ଶରଣଂ ବ୍ରଜ। ଅହଂ ତ୍ୱାଂ ସର୍ବ ପାପେଭ୍ୟୋ ମୋକ୍ଷୟିଷ୍ୟାମି ମା ଶୁଚଃ। ହଁ ଗୋ। ତୁମର ଯେତେ ବି ଧର୍ମ କର୍ମ ଅଛେ, ତୁମର ଯେତେ ବି ସୁଖ ଦୁଃଖ ଅଛେ, ସବୁ ସେ ପ୍ରଭୁଙ୍କର ଚରଣାରବିନ୍ଦରେ ସମର୍ପଣ କରିଦେବ। ହଁ ଗୋ। ତେବେ ଯାଇ କରି ତମେ ଏଇ ନାରୀ ଜନ୍ମରୁ ମୁକ୍ତି ପାଇ ପାରବ, ସତେ ନିର୍ବାଣ ଲାଭ କରି ପାରବ ଗୋ ସୁନା। ହଁ ଗୋ। ଯେ ସଖା, ମୋର ସଖା ପଲାତେ ପଲଉଛନ୍ କାଁ ବୋଲଛେ। ଯେ ସଖା ହୋ, ମାଇ ଘରକୁ କହ। ତାପରେ ଯେନ୍ ପ୍ରଶ୍ନ ପଚରିଥିଲେ, ତାର ଉତ୍ତର ପାଇଲେ କି ନି ଯେ? ହେଲା ଗୋ। ତାହେଲେ ଆଜି ଦିନେ ନ ଆମକେ ରଖ ଗୋ ସୁନା। ହେନ୍ତା କେଁ ଗୋ? ହଏ, ହଏ। ଆଗୋ ସମସ୍ତ ଉତ୍ତର ଶୁଣିନ ରାଧିକା, ମୌନ ହୋଇ ରହିଲେ। ଭିତରକୁ କୃଷ୍ଣ ଗମନ କରିଣ ଗୋ, ମାଇ ମୋ ରାଧିକା କଲେ ବସିଲେ।